ଆପଣ ସମସ୍ତଙ୍କେ ମୋର୍ ନମସ୍କାର। ସୁଜି ନଡ଼ିଆରେ ତିଆରି ହେଉଥିବା ଗୋଟେ ନୂଆ ପ୍ରକାର ପିଠାର ରେସିପିଟେ ନେଇକରି ଆସିଛେଁ। ସୁଜି ମଣ୍ଡା ତ ଆପଣ ସମସ୍ତେ ବହୁତ ଥର ବନେଇକରି ଖାଇଥିବେ। ଥରେ ଇ ପିଠାକେ ଟ୍ରାଏ କରି ଦେଖିବେ। ଆପଣ ଇ ପିଠାର ଟେଷ୍ଟ କେବେ ବି ଭୁଲି ନି ପାରନ୍। କେନ୍ସି ବି ପୂଜା ହଉ କି ବ୍ରତ ହଉ କି କେନ୍ସି ବି ଓକେଜନରେ ଆପଣ ଇ ପିଠାକେ ବନେଇକରି ଖାଇପାରବେ। ଇ ପିଠା ବହୁତ ସଫ୍ଟ ଆଉ ଜୁସି ବନିକରି ରେଡି ହେସି। ଆପଣ ଇ ପିଠାକେ ଜରୁର ଥରେ ଟ୍ରାଏ କରବେ। ଆଉ ଯଦି ଭିଡିଓ ଭଲ୍ ଲାଗବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଇ ପିଠାକେ ବନାବାର ଆଗରୁ ତାର୍ ଲାଗି ଗୋଟେ ଚାସନିଟେ ଆମେ ରେଡି କର୍ମା। ତାର୍ ଲାଗି ଗୋଟେ ଜାଗାଟେ ମୁଇଁ ବସେଇ ଦେଇଛେଁ, ସେଥିରେ ମୁଇଁ ଗୋଟେ ଗିନା ମୁଇଁ ପାଣି ଦେବି। ଆଉ ଯେତ୍କି ମୁଇଁ ପାଣି ଦେଲି, ମାନେ ସେମ୍ ଗିନାରେ ଗୋଟେ ଗିନା ମୁଇଁ ଚିନି ନଉଛେଁ। ତାର୍ ସାଙ୍ଗେ ଦୁଇଟା ଇଲାଚିକେ ମୁଇଁ କୁଟି କରି ଦେଇ ଦେଇଛେଁ। ଆଉ ଗ୍ୟାସର ଫ୍ଲେମଟାକେ ଆମେ ହାଇରେ ରଖିଦେମା ଆଉ ଆମେ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ଇନେ ଦେଖିପାରୁଥିବେ, ଆମର ଯେନ୍ ପାଣି ଥିଲା, ଚିନି ଥିଲା, ମେଲ୍ଟ ହେଇଯାଇଛେ। ତ ସେଟାକେ ଆମେ ଟିକେ ଫୁଟବାର୍ ଲାଗି ଦେମା। ଆଉ ଇନେ ଧ୍ୟାନ ରଖବେ, ଆମେ ପୁରା ଗୋଟେ ତାର କି ଦୁଇ ତାର ନି କରୁଁ, ଆମେ ଖାଲି ଯେନ୍ତା ତେଲଟା ଚିପଚିପା ଲାଗ୍ସି, ସେତେବେଲେ ଯେ ଆମେ ତାକେ ଫୁଟାମା। ତ ଇନେ ଦେଖିପାରୁଥିବେ, ହାଲକା ଟିକେ ଚିପଚିପା ଲାଗୁଛେ। ତ ଇ ଷ୍ଟେଜରେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି। ଇନେ ଆମର ଚିନି ଶିରା ବନିକରି ରେଡି ହେଇଯାଇଛେ। ତ ଏବେ ଆମେ ଯିମା ନେକ୍ସଟ ଷ୍ଟେପକେ। ତ ଇନେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ ମୁଇଁ ଘି 2 ଚାମଚ ଦେବି। ଦେଶୀ ଘି ନେବେ, ଟେଷ୍ଟ ବହୁତ ବଢ଼ିଆ ଆସବା। ଏବେ ଇନେ ମୁଇଁ କିଛି କାଜୁ ନେଇଛେଁ ଆଉ କିସମିସ ନେଇଛେଁ। କିସମିସକେ ଆପଣ ଦୁଇ ଖଣ୍ଡ ଲେଖା କରିଦେବେ ଆଉ କାଜୁଟାକେ ଆପଣ ଛୋଟ ଛୋଟ କରିଦେବେ ଆଉ କିଛି ସେକେଣ୍ଡ ଆପଣ ଭାଜି ନେବେ। ଭାଜି ସାରିଲା ପରେ ମୁଇଁ ଇନେ ନଉଛେଁ ନଡ଼ିଆ ଗୁଟେକେ କୁରି କରି। ନଡ଼ିଆ କୁରାକେ ଇନେ ମୁଇଁ ଗୋଟେ ଗିନା ନଉଛେଁ। ଗୁଟେ ନଡ଼ିଆକେ ମୁଇଁ କୁରିଥିଲି, ସେଟା ଗୋଟେ ଗିନା ହେଲା। ଆଉ ନଡ଼ିଆକେ ଭାଜଲା ବେଲେ ଆମେ ନା ତ ଚିନିର ୟୁଜ୍ କର୍ମା, ନା ତ ଗୁଡ଼ର ୟୁଜ୍ କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଟିକେ ଭଲ୍ ଭାବେ ଭାଜି ଦେଇଥିଲି। ଏବେ ଇନେ ମୁଇଁ ନଉଛେଁ food colour. Food colour optional ଏ, ଯଦି ଆପଣକେ ପସନ୍ଦ ଲାଗବା ତ ଦେବେ, ନହେଲେ ସ୍କିପ୍ ବି କରିପାରବେ। ଯଦି ଆପଣ ଚାହିଁବେ ବେଲେ କେଶର ବି ଏଡ୍ କରିପାରବେ। ତ ଇନେ ମୁଇଁ ଫୁଡ କଲରକେ ଦେଇକରି ଭଲ୍ ଭାବେ ଟିକେ ଭାଜିଦେବି। ସାଙ୍ଗମାନେ, ଆଜିର ମୋର୍ ରେସିପି ଯଦି ଭଲ୍ ଲାଗବା ଆପଣକେ, ତ ରେସିପିକେ ଲାଇକ୍ ଜରୁର କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରି କରି ଯିବେ। ଆଉ ଇନେ ଦେଖିପାରୁଥିବେ, ଆମ ନଡ଼ିଆ ବହୁତ ବଢ଼ିଆ ଭାବେ ଭାଜି ବି ହେଇଗଲାନ। ବେଶୀ ଟାଇମ୍ ଯେ ଆପଣ ନି ଭାଜବେ, ଟିକେ ହାଲକା ତାର ଯେନ୍ ପାଣି ଅଂଶଟା ଥିସି, ସେଟା ଶୁଖି ଯିବାର ଯେ ଆପଣ ନଡ଼ିଆଟାକେ ଭାଜି ଦେବେ। ତ ଇନେ ଭଲ୍ ଭାବେ ଭାଜି ହେଇଛେ। ତ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ଏବେ ଯିମା ନେକ୍ସଟ ଷ୍ଟେପକେ। ତ ଇନେ ଦେଖିପାରୁଥିବେ, ମୁଇଁ ନେଇଛେ ସୁଜି ଆଉ ଏଇଟା ଛୋଟ ଦାନା ବାଲା ଏ। ନର୍ମାଲି ଆମେ ଯେତେବେଲେ ପିଠା ବନାସୁଁ, ଆମେ ଇ ସୁଜିଟା ନେଇଥିସୁଁ, କିନ୍ତୁ ମୁଇଁ ଆପଣକେ ଦେଖଉଛେ ଇ ରେସିପି ଲାଗି ଆମେ କେନ୍ତା ସୁଜିଟା ନେମା। ତ ଇନେ ମୁଇଁ ଗୋଟେ ଜାରଟେ ନେଇଛେ, ଜାରରେ ମୁଇଁ ସୁଜିଟାକେ ଦେଇଦେବି ଆଉ ଇନେ ମୁଇଁ ଗୋଟେ ଗିନା ହିଁ ନଉଛେ, ଆପଣ କମ୍ ଅଧିକା କରିପାରବେ। ଏବେ ଆମେ ତାକେ ପିସି ଦେମା। ତ ଇନେ ଦେଖିପାରୁଥିବେ, ପଲ୍ସ ମୋଡରେ ମୁଇଁ ଦୁଇ ତିନି ଥର ଇନେ ପିସି ଦେଇଛେ। ଆଉ ଇନେ ଦେଖିପାରୁଥିବେ, ପୁରା ପାଲିସ ବି ନି ହେଇ, ଟିକେ ଖଦଡ଼ା ବି ଅଛି ଆଉ ଟିକେ ପାଉଡର ବି ଅଛି। ଆମକେ ଇ ରେସିପି ଲାଗି ଇ ଟାଇପର ସୁଜିର ଦରକାର ହେବା। ଏବେ ଆମେ ଯିମା ନେକ୍ସଟ ଷ୍ଟେପକେ। ଗ୍ୟାସରେ ମୁଇଁ ଗୋଟେ ପ୍ୟାନଟେ ବସେଇ ଦେଇଛେ, ସେଥିରେ ମୁଇଁ 2 ଗିନା ମୁଇଁ ଦେବି ପାଣି। ଯେନ୍ ଗିନାରେ ଆପଣ ସୁଜିଟା ମାପିକରି ନେଇଥିବେ, ସେଇ ଗିନାରେ ହିଁ 2 ଗିନା ଆପଣ ପାଣି ନେବେ। ଆଉ ଇନେ ନଉଛେ ମୁଇଁ ମିଲ୍କ ପାଉଡର ଅଧା ଗିନା। ଯେନ୍ ଗିନାରେ ସୁଜିଟା ମାପିଥିବେ, ସେଇ ଗିନାରେ ହିଁ ଅଧା ଗିନା ଆପଣ ମିଲ୍କ ପାଉଡର ନେବେ। ମିଲ୍କ ପାଉଡରକେ ପାଣିରେ ଦେବାର ଆଗରୁ ଆପଣ ଟିକେ ଚେକ୍ କରି ନେବେ, ହାଲକା ଉଷୁମ ରହିବାର କଥା ପାଣି, ସେଥିରେ ମିଲ୍କ ପାଉଡର ଦେବେ, ବହୁତ ବଢ଼ିଆ ଭାବେ ମିଶିଯିବା। ଆଉ କେବେ ବି ଫୁଟୁଥିବା ପାଣିରେ ଆପଣ ମିଲ୍କ ପାଉଡରକେ ନି ଦେବେ, ସେଟା ଲମ୍ପସ ହେଇଯିସି, ଭଲ ଭାବେ ମିଶି ନି ପାରେ। ଆଉ ଇନେ ଆପଣ ଦେଖିପାରୁଥିବେ, ମିଲ୍କ ପାଉଡର ପାଣିରେ ବହୁତ ବଢ଼ିଆ ଭାବେ ମିଶି ଯାଇଛେ। ଏବେ ଇ ଷ୍ଟେଜରେ ଆମେ ଦେଇଦେମା ସୁଜିଟାକେ। ଆଉ ସୁଜିକେ ବି ଦେଲା ବେଲେ ଆପଣ ଦେଖିବେ, ପାଣିଟା ନି ଫୁଟୁଥିବାର କଥା, ହାଲକା ଉଷୁମ ଥିବା। ଆଉ ଗ୍ୟାସର ଫ୍ଲେମଟାକେ ଲୋ ଟୁ ମିଡିୟମରେ ରଖିଦେବେ ଆଉ ସୁଜିଟାକେ ଟିକେ ଟିକେ ଦେବେ ଆଉ ମିଲାତେଲ୍ ଯିବେ, ହେଲେ ସେଟା କେବେ ବି ଲମ୍ପସ ନି ହଏ, ବହୁତ ବଢ଼ିଆ ଭାବେ ଆମର ସୁଜି ମିଶିଯିବା ପାଣିରେ। ତ ଇନେ ଦେଖିପାରୁଥିବେ, ସବୁ ସୁଜିଟାକେ ମୁଇଁ ଇନେ ଦେଇ ଦେଇଛେଁ। ଏବେ ଭଲ୍ ଭାବେ ତାକେ ଆମେ ମିଶେଇଦେମା, ତାରପରେ ଆମେ ଡୋଟେ ତିଆରି କର୍ମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ। ଗ୍ୟାସର ଫ୍ଲେମଟାକେ ମୁଇଁ ଏବେ ବି ଲୋ ଟୁ ମିଡିୟମ ଆଞ୍ଚରେ ହିଁ ରଖିଛେଁ। ଯେତେବେଲେ ଭଲ୍ ଭାବେ ମିଶିଯିବା, ଆପଣ ମିଡିୟମ ଫ୍ଲେମରେ କରିଦେବେ। ଆଉ ଇନେ ଧୀରେ ଧୀରେ କରି ଆପଣ ଦେଖିପାରୁଥିବେ, ସୁଜି ଆମର ଭଲ୍ ଭାବେ ସଫ୍ଟ ହେଇଯାଇଛେ ଆଉ ସୁଜି ସବୁ ପାଣିକେ ସୋକ୍ କରି ନେଇଛେ। ଏବେ ଆମେ ପୁରା ଶୁଖା ହେବାର ଯାଏ ତାକେ ଭଲ୍ ଭାବେ ମିକ୍ସ କରିଦେମା। ଆଉ ବହୁତ ଜଲ୍ଦି ସୁଜିଟା ପାଣିକେ ଟାଣି ନେସି, ବହୁତ ଜଲ୍ଦି ସେଟା ଶୁଖି ଯିସି। ଏବେ ଲାଷ୍ଟ ଆମେ ଟିକେ ଘି ଦେଇଦେମା, ସେଟା ବହୁତ ବଢ଼ିଆ ଚିକନିଆ ହେବା, ଆମର ଜନ୍ତୁଣି ବହୁତ ବଢ଼ିଆ ଭାବେ ରେଡି ହେବା। ତ ଘିଟାକେ ମୁଇଁ ଦେଇକରି ଇନେ ଭଲ୍ ଭାବେ ଟିକେ ଗୋଲେଇ ନେବି। ତ ଇନେ ଦେଖିପାରୁଥିବେ, ପୁରା ଶୁଖିଲା ବି ହେଇଯାଇଛେ। ତ ଇନେ ଗ୍ୟାସ୍‌କେ ବି ଆମେ ବନ୍ଦ କରିଦେମା। ଇନେ ଆମର୍ ଜନ୍ତୁଣି ବି ଭଲ୍ ଭାବେ ରେଡି ହେଇଯାଇଛେ। ଇନେ ଦେଖିପାରୁଥିବେ, ଆମର୍ ଜନ୍ତୁଣି ଅଛେ, ସେଟା ବହୁତ ବଢ଼ିଆ ଚିକନିଆ ଦିଶୁଛେ, କାଏଁଯେ କି ଆମେ ତାକେ ଗ୍ରାଇଣ୍ଡିଙ୍ଗ କରିଥିଲା ସୁଜିଟାକେ। ତ ସବୁବେଲେ ଆପଣ ସୁଜିଟାକେ ଗ୍ରାଇଣ୍ଡିଙ୍ଗ କରି କରି ନେବେ, ପିଠା ଆପଣଙ୍କର ବହୁତ ବଢ଼ିଆ ହେବା, ନି ବି କ୍ରେକ୍ ହୁଏ। ଇନେ ଦେଖିପାରୁଥିବେ, ଟିକେ ଚେକ୍ କରବାର୍ ଲାଗି ମୁଇଁ ଟିକେ ଜନ୍ତୁଣି ନେଇଛେଁ ଆଉ ତାକେ ହାତରେ ଗୋଲେଇ ଦେଖିବେ, ସେଟା ଯଦି ହାତରେ ନି ଲାଗବା ତ ଆପଣ ଜାଣିନେବେ ଜନ୍ତୁଣି ଭଲ୍ ଭାବେ ରେଡି ହେଇଛେ। ତ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେଇଛେଁ ଆଉ ହାଲକା ଗରମ ଅବସ୍ଥାରେ ହିଁ ଆପଣ ତାକେ ଭଲ୍ ଭାବେ ଚଟକି ଦେବେ। ସୁଜିର ଇ ଷ୍ଟେପ୍ ଯେତେବେଲେ ଆସବା, ଆପଣ ସେଟାକେ ଭଲ୍ ଭାବେ କରବେ। ମୁଇଁ ଯେନ୍ତା ଆପଣକେ ଦେଖଉଛେଁ ସେଇ ଭଲିଆ। ବିଲକୁଲ ବି ଲମ୍ପସ ନି ରହେବାର୍ କଥା, ତ ଆପଣଙ୍କର ପିଠା ବି ବହୁତ ବଢ଼ିଆ ଭାବେ ହେବା, କ୍ରେକ୍ କେବେ ବି ନି ହୁଏ। ତ ଇନେ ଦେଖିପାରୁଥିବେ, ହାଲକା ଟିକେ ଗରମ ବି ଅଛେ ଆଉ ଇନେ ମୁଇଁ ଡୋଟାକେ ରେଡି କରିଦେଇଛେଁ, ଜନ୍ତୁଣିଟାକେ ଚଟକି କରି। ଏବେ ହାତରେ ଟିକେ ଘି ହାତ ହେଇଯିମା ଦୁହି ପାପୁଲିରେ ଆଉ ଟିକେ ଡୋରୁ ନେମା ଆଉ ହାତରେ ଆପଣ ଭଲ୍ ଭାବେ ଗୋଲ କରବେ, ଯେନ୍ତା ଆମେ ମଣ୍ଡା ପିଠା ବନାସୁଁ ଠିକ୍ ସେଇ ଭଲିଆ। ତ ଇନେ ଦେଖିପାରୁଥିବେ, ହାତରେ ଟିକେ ମୁଇଁ ପ୍ରେସ୍ କରିଦେଲି ଆଉ ଇନେ ବଲ୍ ବାଗିର ଗୋଟେ ବନେଇ ଦେଇଛେଁ। ଆପଣ ଦେଖିପାରୁଥିବେ, କ୍ରେକ୍ ବିଲକୁଲ ବି ନି ହେଇ। ଆଉ ଗୋଟେ ଆଙ୍ଗୁଲିରେ ମଝିରେ ପ୍ରେସ୍ କରିଦେବି ଆଉ ଗିନା ଟାଇପର ଆପଣ ବନେଇ ନେବେ, ଯେନ୍ତା କି ଆମେ ମଣ୍ଡା ପିଠା ବନାସୁଁ। ଆପଣ ଦେଖିପାରୁଥିବେ ଭିଡିଓରେ। ଏବେ ଆମେ ଯେନ୍ ଷ୍ଟଫିଂ ବନେଇଥିଲା ନଡ଼ିଆର, ସେଥିରୁ ଆମେ ଟିକେ ଦେଇଦେମା ସେଣ୍ଟରରେ ଆଉ ତାକେ ବନ୍ଦ କରିଦେମା। ତ ଇନେ ଦେଖିପାରୁଥିବେ, ଷ୍ଟଫିଂ ମୁଇଁ ଦେଇ ଦେଇଛେଁ। ଏବେ ଆମେ ଚାରିଆଡୁ ବନ୍ଦ କରିଦେମା, ଯେନ୍ତା ଆପଣ ଭିଡିଓରେ ଦେଖୁଛନ୍ ସେଇ ଭଲିଆ କରିଦେବେ। ବହୁତ ବଢ଼ିଆ ଭାବେ ବନ୍ଦ ହେଇଯିସି, ବିଲକୁଲ ବି କ୍ରେକ୍ ନି ହୁଏ ଆଉ ନି ବି ଫାଟେ। ତ ଦେଖିପାରୁଥିବେ, ମୁଇଁ ଭିଡିଓରେ ଆପଣକେ ଯେନ୍ତା ଦେଖଉଛେଁ। ଆଉ ଯାହା ବି ଆମର ଉପରେ ରହିଯିବା ଜନ୍ତୁଣି, ସେଟାକେ ଆପଣ ବାହାର କରିଦେବେ ଆଉ ଭଲ ଭାବେ ସିଲ୍ କରିଦେବେ ଆଉ ହାଲକା ହାତରେ ତାକେ ରାଉଣ୍ଡ ସେପ୍ କରିଦେବେ। ରାଉଣ୍ଡ ସେପ୍ କରିକରି ହାତରେ ଟିକେ ପ୍ରେସ୍ କରିଦେବେ, ଚେପ୍ଟା କରିଦେବେ। ଇ ପିଠାକେ ଆପଣଙ୍କର ମନ ପସନ୍ଦର ସେପ୍ ଦେଇକରି ଆପଣ ବନେଇ ପାରବେ। ଇନେ ମୁଇଁ ଦେଖିପାରୁଥିବେ, ଟିକେ ପେଡ଼ା ଭଲିଆ ବନେଇଛେଁ। ତ ଇନେ ସବୁଟାକେ ମୁଇଁ ବନେଇକରି ରେଡି କରିଦେଇଛେଁ ଆଉ ସାଇଡରେ ଗ୍ୟାସରେ ବସେଇ ଦେଇଥିଲି ତେଲକେ ଗରମ ହେବା ଲାଗି। ଆମେ ଇନେ ଚେକ୍ କରିଦେମା ତେଲ ଭଲ ଭାବେ ଗରମ ହେଇଛେ କି ନି। ତ ଜନ୍ତୁଣିରୁ ଟିକେ ନେଇକରି ମୁଇଁ ତେଲରେ ପକେଇ ଦେଖିଲି, ଇଟା ଭଲ ଭାବେ ଗରମ ହେଇଯାଇଛେ ତେଲ। ଆଉ ବେଶୀ ବି ଗରମ ନି କରବେ, ଯଦି ବେଶୀ ଗରମ ଥିବା ତ ଟିକେ ହାଲକା ଥଣ୍ଡା କରିନେବେ, ନହେଲେ ଉପରୁ ବହୁତ ଜଲଦି ମାନେ ଲାଲ ହେଇଯିବା, କ୍ରିସ୍ପି ହେଇଯିବା, ଭିତରଟା ସିଝି ନି ପାରେ। ତ ଗୋଟେ ଗୋଟେ କରି ପିଠା ନେମା ଆଉ ଆମେ ତେଲରେ ଗୋଟେ ଗୋଟେ କରି ଆଡ୍ କରିତେଲ୍ ଯିମା। ତ ଯେତ୍କିଟା କଢ଼େଇରେ ଆସ୍ବା ଆପଣ ସେତ୍କିଟା ପିଠା ଦେବେ, ନହେଲେ ପଲଟାଲା ବେଲେ ଅସୁବିଧା ହେବା। ପିଠା ଦେଲା ବେଲେ ତୁରନ୍ତ ଆପଣ ନି ପଲଟାବେ, କିଛି ସେକେଣ୍ଡ ଛାଡ଼ିଦେବେ, ପିଠା ତଲ୍ ଆଡ଼େ ଆପନେ ଆପ୍ ହିଁ ଛାଡ଼ିଦେବା, ତାରପରେ ଆପଣ ପଲଟାବେ। ତ ଏନେ ଦେଖିପାରୁଥିବେ, ଟିକେ ହାଲକା ସିଝି ଯାଇଥିଲା, ତ ମୁଇଁ ଏବେ ପଲଟେଇ ଦଉଛେଁ। ପିଠାକେ ଯେତେବେଲେ ଆପଣ ଛାଣୁଥିବେ, ଆପଣ ମିଡିୟମ ଫ୍ଲେମରେ ହିଁ ଛାଣବେ ଫାଷ୍ଟରୁ ଲାଷ୍ଟ ଯାଏ, ତ ବହୁତ ବଢ଼ିଆ ଭାବେ ପିଠା ଆପଣଙ୍କର ବନିକରି ରେଡି ହେବା। ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ବି ଆସିଗଲାନ। ଆଉ ଇଟା ମୁଇଁ ମିଡିୟମ ଫ୍ଲେମରେ ଛାଣୁଛେଁ, ଆଉ ଟିକେ ଛାନବାର ଲାଗି ଟାଇମ ଲାଗ୍ସି। ଆପଣ ଟିକେ ପେସେନ୍ସ ଧରିକରି ଆପଣ ପିଠାଟା ବନାବେ, ପରଫେକ୍ଟ ବନବା। ତ ଇନେ ଦେଖିପାରୁଥିବେ, ପିଠା ଆମର ବହୁତ ବଢ଼ିଆ କଲର ଆସିଯାଇଛେ, ଭିତରଟା ବି ଭଲ ଭାବେ ସିଝି ଯାଇଛେ। ତ ଇଟା ମୁଇଁ ଛାଣିକରି ବାହାର କରି ଦଉଛେଁ। ଆଉ ଆମେ ଯେନ୍ ଶିରା ବନେଇଥିଲା, ଶିରାରେ ଆମେ ଡାଇରେକ୍ଟ ଦେଇଦେମା। ତ ଇନେ ଦେଖିପାରୁଥିବେ, ଶିରାରେ ମୁଇଁ ପିଠା ଗୁଡ଼ାକେ ଦେଇ ଦେଇଛେଁ, ଆଉ ତାକେ ଟିକେ ଚାମଚରେ ଉଲଟ ପାଲଟ କରିଦେବେ, ତାକି ଆମର ଯେନ୍ ଚିନି ଶିରା ଅଛି, ପିଠାଟା ଭଲ ଭାବେ ସୋକ୍ କରିନେବା। ଆଉ କେତେ ଫୁଲକା ଫୁଲକା ହେଇଛେ, ଆପଣ ଦେଖିପାରୁଥିବେ। ତ ଇନେ ଦେଖିପାରୁଥିବେ, ସବୁଟାକେ ମୁଇଁ ପଲଟେଇ ଦେଇଛେଁ। ଆଉ ଇଟା ଯେନ୍ ଫାଷ୍ଟରେ ମୁଇଁ ଯେନ୍ ପକେଇଥିଲି ଶିରାରେ, ସେଟା ମୁଇଁ ତାର ଉପରେ ଦେଇଦେବି ସବୁଟାକେ ଏକା ସାଙ୍ଗେ। ତ ଇଟା ମୁଇଁ ବାହାର କରିଦେଇଥିଲି। ତାରପରେ ମୁଇଁ ସେକେଣ୍ଡ ବ୍ୟାଚ୍ ଯେନ୍ ଦେଇଥିଲି ଶିରାରେ, ତାର ଉପରେ ଆଉ ଥରେ ଦେଇଦେବି। ତ ଇଟାକେ ଆମେ କଭର କରିଦେମା 15 ମିନିଟ୍ ଲାଗି। 15 ମିନିଟ୍ ପରେ ମୁଇଁ ଆପଣକେ ଦେଖଉଛେଁ। ତ ଇନେ ଦେଖିପାରୁଥିବେ, 15 ମିନିଟ୍ ପରେ ମୁଇଁ ଗୋଟେ ପ୍ଲେଟରେ ବାହାର କରିଦେଇଛେଁ। ଆଉ ପିଠା ଆମର କେତେ ଡେଲିସିୟସ୍ ଲାଗୁଛେ। ଇ ପିଠା ସାମନାରେ ମଣ୍ଡା ପିଠା ବି ପୁରା ଫିକା ପଡ଼ିଯିବା। ଆପଣ ଥରେ ମାତ୍ର ବନେଇକରି ଖାଇ ଦେଖିବେ, ବହୁତ ଟେଷ୍ଟି ଲାଗ୍ସି। ଏବେ ତାର ଉପରେ ମୁଇଁ କିଛି ପିସ୍ତା ମୁଇଁ ଗାର୍ନିଶ କରିଦେବି, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗ୍ବା। ତ ଇନେ ଦେଖିପାରୁଥିବେ, ଆମର ପିଠା ବନିକରି ରେଡି ହେଇଯାଇଛେ। ଆଉ ପିଠା ଆମର ଦେଖିପାରୁଥିବେ, କେତେ ନରମ, ସଫ୍ଟ ଆଉ ତୁଲତୁଲିଆ ହେଇଛେ। ପାଟିରେ ଦେବେ ନା, ପୁରା ମିଲେଇ ଯିବା। ବହୁତ ସୁନ୍ଦର ସୁଆଦିଆ ପିଠାର ରେସିପିଟେ ନେଇକରି ଆସିଥିଲି। ଆଶା କରୁଛେ ଆଜିର ମୋର ପିଠାର ରେସିପି ଆପଣମାନକେ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଥିବା ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ନୂଆ ଥିଲେ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫିର୍ ଗୁଟେ ନୂଆ ରେସିପିଟେ ନେଇକରି ଆସବି। ସେତେବେଲେ ଯାଏ ରହିଲି, ବାଏ ବାଏ।